ଶ୍ରାବଣ ମାସ ଲାଷ୍ଟ ସୋମବାର ଆସଲି ମୁଇଁ ଦେଉଲଝରି ମନ୍ଦିର। ଆର୍ ଇ ଅଗ୍ନିକୁଣ୍ଡର ପାନି ଏତେ ଗରମ ଯେ ଚାଉଲ ପକେଇଦେଲେ ଭାତ ହେଇଯିବା। So hello guys, welcome back to my mini vlog. ଆଜି ଆମେ ଯାଉଛୁଁ ଆମର ଆଠମଲ୍ଲିକର ପ୍ରସିଦ୍ଧ ଦେଉଲଝରି ମନ୍ଦିରକେ। ଲକ୍ଷ୍ମୀ ବସରେ ମୋର୍ ସାଙ୍ଗଟେ ଅଛନ୍। ଇତାକନେ କଥା ହେଇ ହେଇ କେତେବେଳେ ମନ୍ଦିର ସାମ୍ନାରେ ପହଞ୍ଚି ଗଲୁ ଯେ ଜାନି ନାଇଁ ହେଲା। ଇ ସାମ୍ନାରେ ଦେଖବାକେ ମିଲବା ଭୋଗ ରାଗ। ଇନେ 50 ଟଙ୍କାର ଭୋଗ ସେଟ୍ ଧରିକି ଆମେ ଆସିଗଲୁ ମନ୍ଦିରକେ। ବାକି ଇନେ ତ ଯେନ୍ ପ୍ରକାର ଭିଡ ଅଛନ୍ ଯେ ଆଜି ଲାଇନରେ ଠିଆ ହେଲେ କାଲକେ ଦର୍ଶନ କରବ। ଛାଡ ହୋ, ପ୍ରଭୁଙ୍କୁ ପଛେ ଦର୍ଶନ କରମୁ ବଏଲୁ। ଆର୍ ଇ ମନ୍ଦିରକେ ଏତେ ଦୂର ଲୋକମାନେ ଯେନ୍ଟା ଦେଖବା ଲାଗି ଆଇସନ୍, ସେ ଜାଗାକେ ଆମେ ଆସିଗଲୁ। ଇଟା ହଉଛେ ଅଗ୍ନିକୁଣ୍ଡ। ଇ କୁଣ୍ଡର ପାନି ଏତେ ଗରମ ଅଛେ ଯେ ଚାଉଲ ପକେଇଦେବ ବୋଲେ ଭାତ ହେଇଯିବା। ଆର୍ ଇନେ ଟୁକେଲ ମାନେ ମତେ ଏନ୍ତା ଲାଇନ ଦେଉଥିଲେ ଯେ ମୋର୍ ସାଙ୍ଗମାନେ ଆସିଥିଲେ ତ ପୁରା ଖୁସ ହେଇଯାଇଥାଇତେ। ହେ, କିରା କହୁଛୁ? ମୁଇଁ ଶୁଣିଥିଲି ଇନେ କ୍ଷୀର କୁଣ୍ଡ ଆର୍ ରକ୍ତ କୁଣ୍ଡ ଅଛେ ବୋଲି, ହେଲେ ସେଟା କେନ୍ ଆଡେ ଅଛେ ଯେ ନାଇଁ ପାଇଲି। ରିଟର୍ନ କଲା ବେଳେ କିଆ ଫୁଲ ଗୁଟେ ତୁଲି ପକାଲି। ବହୁତ ଜଲଦି ଇ ବ୍ଲଗର ପାର୍ଟ 2 ବି ଆସବା। ତ ଆର୍ କାଣା ଦେଖୁଛ? ଫଲୋ ଟେ କରିଦିଅ ଇତାର ନେକ୍ସଟ ଭିଡିଓ ଦେଖବାର୍ ଲାଗି।